ଆଜି ନିକେ ମଜା ଜିନିଷଟେ ହେଲା। ଆଉ ଆଜି ହେଟା ମୋର୍ ଲାଗି ଫାର୍ଷ୍ଟ ନିକେ ଇଟା ସିଙ୍ଗଡ଼ା ଦୁଇଟା, ଆଲୁଚପ୍ ଦୁଇଟା ପଠେଇ ଦେଇଥିଲେ ଯେ ନିକେ ଦେଖୁନ୍, ବିଲେଇ ଦେଖୁନ୍। ବେଲେ ଆସୁ ଏନ୍ ଦେଇଛନ୍, ଇନେ ଡାଇନିଂ ଟେବୁଲ୍ ଉପରେ ରଖିଦେଇଛନ୍, ସବୁଆଡ଼େ କବାଟ, ସବୁଆଡ଼େ ମେଲା ଅଛେ। ବେଲେ ମୁଇଁ ଭିତରେ ଥିଲି, ହେଲେ ଆସିକରି ବିଲେଇ ହେଟା ଗୁଟେ ସିଙ୍ଗଡ଼ା କି ଆଲୁଚପ୍ ବେଟି ନେଇଛେ, ଆଉ ସବୁ କାଟି କୁଟା ଦେଇକି ସବୁ ଫାଲ୍ ଫାଲ୍ କରିଦେଇଛେ ଏଇଟା। ବେଲେ ଫେର୍ ଫୋନ୍ କଲା କେ ନିକେ ଫେର୍ ହେଟା ଆନିକରି ଆସୁଛନ୍। ବେଲେ ଏଟା ଯାଉଛେଁ ବାହାରେ କୁକୁରମାନଙ୍କୁ ଦେଇଦେମି, ଖାଇବେ। ଆର୍ ବିଲେଇ ନିକେ ପୁରା ପାଗଲ କରିଦଉଛେ ପୁରା। ଟିକେ ଯଦି କବାଟ ଫବାଟ ନି ଦେବେ, ଯଦି କାଣା ଖାନା ପିନା ରଖି ନି ଦେବାର୍ ନ ଆରୁ। ଆଉ ଇହାଦେ ନିକେ 11 ବାଜଲାନ। ଆଉ ଏଇଟା ରିସାକେ ଦେଖୁନ୍। ଶୁଇଛେ ତାଲେ। ଟାଇମ୍ ଦେଖ। ପୁରା 11 ବାଜବାକେ 10 ମିନିଟ୍। ଏନ୍ତା କରସି ଏଇଟା ଗୁଟେ। ଆଜିର୍ ଖାନାରେ ଦେଖୁନ୍ କାଣା କରିଛୁଁ। ଆଜି ତ ପୁରା ବହୁତ ଲେଟ୍ ହେଇଯାଇଥିଲା ନ। ଆଉ ଏଇଟା ତ ପୁଆଲ୍ ଛତି। ଆଉ ନିକେ ମୁଇଁ ଆଜି ପୁରାପୁରି ମାଂସ ଭଲିଆ ରାନ୍ଧିଛେଁ, ଆଉ ଛତି କମ୍ ଆର୍ ଆଲୁ ବେଶୀ ଅଛେ। ଆଉ ଝୋଲ୍ ଦେଖି ପାରୁଥିବେ, ଗୁଟେ ପୁରା ହାଁଡ଼ି ଝୋଲ୍ କରିଦେଇଛେଁ। ଆଉ ଝୋଲ୍ ଆରୁ ଭାତ୍, ଗରମ୍ ଗରମ୍ ଭାତ୍ ଖାଏମା ବୋଇଲେ ନାନୀ। ବେଲେ ନିକେ ପୁରା ଦେଶୀ ମସଲା ଯେନ୍ ଆମର୍ ଜିରା ଧନିଆ ମିକ୍ସ ବାଲା ଗୁଟେ ମସଲା ନି ମିଲସି କେଁ, ସେଟାକେ ବାଟବେ ବେଲେ ନିକେ ତରକାରୀ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି ଆଉ ପୁରା ମସ୍ତ ବାସ୍ନା ହଉଛେ। ଆଉ ହେଟା ଝୋଲ୍ ଅଣ୍ଟବା ତାଲି, ଏତ୍କି ବି ଝୋଲ୍ ନି କରୁଁ। ଆଉ ହେଟା ଚିପ୍ସ କରାହେବା। ଆଉ ଏଟା ଭେଣ୍ଡି ଦେଖୁନ୍ ଭାଜି ସାଇଲିନ। ଦାଏଲ୍, ମୁଗ୍ ଦାଏଲ୍ ଆଜି ରନ୍ଧା ହେଇଛେ, ତ ସେଟା ନି ପରଝିବାର୍ ତାଲି, ଥରେକେ ହେଟା ମୁଗ୍ ଦାଏଲ୍ ପରଝିମି, ତାପରେ ପହଲା ଏଟା ଚିପ୍ସ କରିଦେଇ ସାଇଲା ପରେ, ଆଉ ଇଆଡ଼େ ଏଇଟା ତ ତରକାରୀ ବସିଛେ, ଆଉ କର୍ଲା ଶାଗ୍ ରାନ୍ଧମୁ। କର୍ଲା ଶାଗ୍, ବାପା ଆଉ ମା ହେଟା ଯାଇଥିଲେ ଆମର୍ ଖେତ୍କେ, ବେଲେ ଖେତ୍ ବେଲେ ଆମର୍ ଯେନ୍ଟା ଜମିବାଡ଼ି ଯେନେ ଅଛେ କିନି ସେ ଗାଁକେ ଯାଇଥିଲେ, ଆଉ ହେଟା ସବୁ ଆନିଥିଲେ, ହେଟା କର୍ଲା ଶାଗ୍, ଛତି, ତାପରେ ଅମୃତମଡ଼ା, ହେଟା କାଣା କାଣା ମାନେ ସବୁ ଧରିକିରି ଆସ୍ଲେ। ଆଉ ଇହାଦେ ଇଟା 12:30 ହେଇଗଲାନ, ରନ୍ଧା ବଢ଼ା ଆଜି ପୁରା ବହୁତ ଲେଟ୍ରେ କରିଛୁଁ, ବେଲେ ସେଥିର୍ ଲାଗି ଟିକେ ଟାଇମ୍ ଲାଗୁଛେ। ଦେଖୁନ୍, ଛତି ରାନ୍ଧି ସାଇଲିନ, ଆଉ ଇଟା ଚିପ୍ସ ଛାନୁଛେଁ। ତାପରେ ଇଆଡ଼େ ଇଟା ଭେଣି ଖଟା, ଭେଣି ବେଲେ ଇଟା ଦେଖୁନ୍ କିଛି ନାଇଁ, ସିମ୍ପଲ୍ କରିକି ରାନ୍ଧିଛେଁ, ଭେଣି ଆଉ କଡି ଦେଇକରି ପାତଲଘଣ୍ଟା ଯେନ୍ତା ସାଧା ଆମେ ନର୍ମାଲ୍ ରାନ୍ଧସନ୍, ବେସାର୍ ନି ଦେଇ। ଆଉ ଇଆଡ଼େ ଇଟା କର୍ଲା ଶାଗ୍ ବି ହେଇଗଲାନ। ତ ଇହାଦେ ଆମର୍ ସବୁ ରନ୍ଧା ବଢ଼ା ସର୍ଲା। ଦେଖୁନ୍, ହେଟା ରିସାର୍ ଲାଗି ଆଲୁ ଭଜା, ଆଉ ଆଲୁ ଭଜା ବେଲେ ସେ ବହୁତ ଖୁସ୍। ରିସାକେ ନେଇକରି ନିକେ ଆୟୁଷ ବେଣୁ ଘରକେ ଯାଇଛନ୍, ଆଉ ନି ଆସବାର୍ ତାଲି। ଆଉ ଇଆଡ଼େ ଇଟା ଆମର୍ ରନ୍ଧା ବଢ଼ା ଚାଲିଛେ। ଆଉ ନାନୀ ହେଟା ବୋଲଛନ୍, ମୁଇଁ ଯାଏସିଁ ଆରୁ ଆନିକରି ଆଇମି ହେତାକେ ବୋଲିକିରି ହେଟା କହୁଥିଲେ। ଆଉ ହେଟା ନିକେ ଇହାଦେ ନିକେ 1:15 ହେଲାନ, ଆଉ ରିସା ଆଉ ଆୟୁଷ କରି ଯାଇଛନ୍ ବେଣୁ ଘରକେ, ନି ଆସବାର୍ ତାଲି। ହେଟା ତଲୁ ରନ୍ଧା ବଢ଼ା ସବୁ ସାରଲି, ଆଉ ଜଷ୍ଟ ଇହାଦେ ଉପରକେ ଆସଲି। ଏଟା ଇସା ପଢୁଛେ। ଆଜି ତ ଶନିବାର ଅଛେ, ବେଲେ ନିକେ ଏମାନଙ୍କର ହାଫ୍ ଡେ ଥିଲା, ପଲେଇ ଆଲାନ 11 ବଜେନୁ। ଆଉ ଦେଖୁନ୍, ପୁରାପୁରି 1:15 ହେଇଛେ। ଆର୍ କେତେବେଲେ ସେ ଆସ୍ବା, କେତେବେଲେ ସେ ଗାଧବା ଯେ କିଏ ଜାନେ। ଆଉ ମୁଇଁ ଟିକେ ଇଟା ଆସିଛେଁ ଫେର୍ ଇହାଦେ। ଦେଖୁନ୍, ମୋର୍ ମିନିଟେ ବି ଫୁରସତ୍ ନିନ। ଆଉ ଇହାଦେ ଇଟା ଆସ୍ଲି, ଇହାଦେ 10 ମିନିଟ୍ ଭିତରେ ମୁଇଁ ଭିଡ଼ିଓ ଏଡ଼ିଟିଂ କରମି ଆର୍ ଭିଡ଼ିଓ ଛାଡ଼ମି ଆଜିର ବ୍ଲଗ୍। ବେଲେ ନିକେ ଇନ୍ତା ଏକା ହେସି ନିକେ, ପୁରା ବିଲକୁଲ ବି ଟାଇମ୍ ନି ମିଲବାର୍ ରନ୍ଧା ବଢ଼ା। ଆଜି ନିକେ ପୁରା ରିସା ଉଠଲା ତ 11 ବଜେ ଉପରେ, ବେଲେ ହେଟା ତଲକେ ମୁଇଁ ଯାଇ ନି ପାରୁଥାଇ, ଇସା ଆସ୍ଲା, ବେଲେ ତଲକେ ହେଟା ରନ୍ଧା ବଢ଼ା ଫେର୍ ସବୁ କରୁନ୍ କରୁନ୍ ଆଜି ପୁରା ପୁରି ବହୁତ ଲେଟ୍ ହେଇଗଲା, 1:15 ହେଇଗଲା। ଜଷ୍ଟ ଏଟା ଉପରକେ ଆସ୍ଲି, ଏଟା ଟିକେ ବସିଛେଁ। ଆଉ ହେଟା ନାନୀ ଯାଇଛନ୍ ରିସାକେ ଆନବାର୍ ଲାଗି, ବେଲେ ସେ ଆସ୍ଲେ ଗଧା ଗୁଧି କରବା। ଆଜି ତ ଲେଟ୍ରେ ଶୁଇବା, ଲେଟ୍ରେ ଉଠିଛେ, ବେଲେ ନିକେ 4 ବଜେ ଆଡ଼େ ଶୁଇବା, ଆଜି ଦୁଇପହରେ ନି ଶୁଆ ଶୁଇ କରେ। ଆଉ ନିକେ ବେଲେ ଆଉ ଗୁଟେ ଗୁଡ୍ ନ୍ୟୁଜ୍ଟେ ଅଛେ, ମୁଇଁ କହିଥିଲି ଗଲା ଭିଡ଼ିଓରେ ଆପଣମାନଙ୍କୁ କହେମି ବୋଲିକିରି, ବାକି କନଫର୍ମ ନି ହେବା, ତାର 2-3 ଦିନ ଦେଖସିଁ ତାଲି। ବେଲେ ନିକେ ରିସା ନିକେ ଫିଡ୍ କରବାରଟା ଛାଡ଼ି ଦେଇଛେ, ଇହାଦେ 4 ଦିନ ହେଲାନ। ବେଲେ ସେଟା ମୋର୍ ଲାଗି ବହୁତ ବଡ଼ ଜିନିଷଟେ ରେ ବୁଆ। ବେଲେ ନିକେ ବହୁତ ଟେନସନ୍ ଲାଗୁଥିଲା। ବେଲେ ଯାହା ହଉ, ଇହାଦେ ଆଉ କାଲି ରାତି କାନ୍ଦଲା, ତଥାପି ବୁଝେ ବୁଝା କରି ନିକେ ଭୁର୍ତେ କରି ଫେର୍ ଶୁଆଲି। ଦିନ ବେଲିଆ ତ କିଛି ନାଇଁ ହୁଏ, ବାକି ରାତି ଟିକେ କାନ୍ଦସି। ବେଲେ ରାତିରେ ଫେର୍ ଭୁର୍ତେ ଭୁର୍ତା କରି ଫେର୍ ଶୁଏଇ ଶୁଆ ଦେଲି। ଆଉ ନିକେ ଇହାଦେ ଦେଖୁନ୍ 1:15 ତ ହେଇଛେ, ତ ଭିଡ଼ିଓ ଟିକେ ମୁଇଁ ଏଡ଼ିଟିଂ କରସି, ଟାଇମ୍ ନି ମିଲବାର୍ ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି। ଆଉ କାମ୍ ମୋର୍ ମାଲତୀ ଯେନ୍ କାମ୍ କରସି, ଆଏବାର୍ ନି ତାଲି ନୂଆଖାଇ ଆଗରୁ। ଗଣେଶ ପୂଜା ସକାଲ ବେଲି ଯେନ୍ ଆସିଥିଲା, ଗଣେଶ ପୂଜାରୁ ଆଜି ତକ୍ ଦେଖୁନ୍ ଏତେ ଦିନ ତକ୍ ନି ଆଏବାର୍ ତାଲି, ପୁରା କାମ୍ ଧାମ୍ କରି କରି ଅଥା ସକାଲୁ, ହେଥିର୍ ଲାଗି ଆଉ ଭିଡ଼ିଓ ବନାବାର୍ ଲାଗି ଫୁରସତ୍ ବି ନି ମିଲେ। ସବୁ କାମ୍ ଧାମ୍ କରୁନ୍ କରୁନ୍ ନିକେ ଟାଇମ୍ ହେଇଯାଏସି। ଇଆଡ଼େ ଫେର୍ ତଲକେ ଯ ରନ୍ଧା ବଢ଼ା କର ବେଲିକେ ନିକେ ଆଉ ମୁଇଁ ଆଉ ଭିଡ଼ିଓ ବି ଆଉ ଷ୍ଟାର୍ଟିଂରୁ ବନେଇ ବି ନି ପାରଲି, ହେଥିର୍ ଲାଗି ପଛେ ହେଟା ଭିଡ଼ିଓ ଷ୍ଟାର୍ଟ କଲି। ଆଉ ମୋର୍ ଭିଡ଼ିଓ ଭଲ୍ ଲାଗଲେ ଆପଣମାନେ ହେନ୍ତା ଏକା ଲାଇକ୍ ଟେ କରୁନ୍, ସାଙ୍ଗସାଥି ମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରିଦଉଥୁନ୍। ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ପ୍ଲିଜ୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦଉନ୍। ତ ମୁଇଁ ଭିଡ଼ିଓ ଟିକେ ପହଲା ଏଡ଼ିଟିଂ କରସି, ତାପରେ ରିସା ଆସୁଥିବାନ, ଫେର୍ ଗଧା ଗୁଧି ଖୁଆ ଖୁଇ, ବହୁତ ଟାଇମ୍ ଟେନସନ୍ ଅଛେ ଇହାଦେ। ଫେର୍ କେତେବେଲେ ବି ମିନିଟେ ବି ଫୁରସତ୍ ନି ମିଲବାର୍ ପୁରା। ତ ଇହାଦେ ଦେଖୁନ୍, ସକାଲେ ଆଉ କିଛି ଭିଡ଼ିଓ ହେଟା ବନେଇ ନି ପାରଲି। ଦିନ ବେଲିଆ ହେଟା ବ୍ରେଡ଼ ବଟର ଖାଇଲେ ଇଶାର ବାପା, ହେଟା ଇଶା ସେକିଦେଲା। ଆଉ ଇଟା ଫେର୍ ରାତିର୍ ଭିଡ଼ିଓ, ବାହାରେ ବର୍ଷା ହଉଛେ। ଇହାଦେ ନିକେ ଇଟା 10 ବାଜବା ଆଉ 20 ମିନିଟ୍ ଅଛେ। ହାଇ କରିଦିଅ। ତମେ ହେଟା କାଣା ଖାଇବ ବେଟା? ୱାନ୍, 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 ଟୁ କର, 1 2 1 2 1 3 5 6 7 7। ମାମୁନ୍ କେନ୍ତା ମାମାମ୍ କରବା। ହେ ଦେଖ, ଏଇଟା ଅମୃତଭଣ୍ଡା ସନ୍ତଲା ଆଉ ଡାଲି, ସକାଲର ମୁଗ୍ ଦାଲ୍ ରଖିଦେଇଥିସି, ଭାତକେ ଆଉ ଥରେ ଗରମ କରିଦେସି, ଆଉ ମାମୁନ୍ ଖାଇସି ନା ବେଟା? ଛି। ଗୁଡ୍ ଗାର୍ଲ, ସବୁ ଖାଇଦେସି ମାମୁନ୍, ମୋ ସୁନା ଝିଅ ରେ। ଦିଦି ତ କିଛି ଖାଏନି ନା ବେଟା? ମାମୁନ୍ ତ ଗୁଡ୍ ଗାର୍ଲ, ସବୁ ଖାଇଦେସି। ବାହାରେ ଏଟା ଘଡ଼ଘଡ଼ି ମାରୁଛେ ବୋଲିକିରି ଏଟା ବେଡ୍ ଉପରକେ ଆନିକରି ଆସଲି ଖୁଆବାର୍ ଲାଗି। ଆର୍ ହେଟା ଲାଇନ୍ ବି ଇହାଦେ ପଲାବା ବେଲେ ଏଟା ଫେର୍ ଖଟ୍ ଉପରେ ଖାଉଛ ବୋଲିକିରି ଫେର୍ କମେଣ୍ଟ ଆସ୍ବା। ବାକି କାଁ କରବେ, ମୁଇଁ ଧରିକରି ଜଷ୍ଟ ଇନ ଧରସେଁ ଏଟା, ଜଷ୍ଟ ଗୁଟେ ହାତେ ଫୋନ୍ ଧରିଛେଁ କିନି ବେଲେ ହେଥିର୍ ଲାଗି ବୋଲିକିରି ଏଟା ତଲେ ରଖିଦେଲି, ନିହେଲେ ବେଡ୍ରେ ନି ରଖେ, ଇନ ଧରସି ଆର୍ ବେଡ୍ ଉପରେ ଏକା ଇ ଖାଇସି ବେଶୀ କରି। ଆଉ ଏଟା ଆଚ୍ଛା। ହେ ଭଗବାନ ଟିକେ କରିଦେ। ହେ ଭଗବାନ ଟିକେ କରିଦେ। ମମି, ହେ ଭଗବାନ ଟିକେ କରିଦେ। ନାଇଁ, ପଲାମି ଦେଖ। ହେ ଭଗବାନ ଟିକେ କରିଦେ। ହେ ମାନ। ଧର ମାମା। ଗେଲ କରିଦେଲା ରେ ମାମୁନ୍ ମତେ ଆସିକରି। ଲାଡୁ। ଇନେ ବସ, ଇନେ ମାମାମ୍ କରମା ବେଟା। ବସ। ସୁନା ଝିଅ। ଆଉ ହେଟା ସବୁ ତାକେ ଖୁଏଇ ପିଏଇ ସାଇଲି, କପଡ଼ା ସକାଲୁ ନି ଚନ୍ତି ଥିତାଲି, ହେଟା ଥିଲା ତାଲି ବାହାରେ, ହେଟା ସବୁ ଶାଢ଼ୀ ପଟା ଯାହ ଆଜି କାଚଲାଟା ମାନେ ନିକେ ସବୁ ହେଟା ଚନ୍ତା ଚୁନ୍ତି କରିକିରି ହେଟା ଘର ଦୁଆର ଟିକେ ସଂକଲୁଛେଁ। ଆଉ ଦିନ ବେଲିଆ ତ କେତେବେଲେ ଭିଡ଼ିଓ ବନାବେ, କେତେବେଲେ ଏଡିଟିଂ କରବେ, କେତେବେଲେ କାଣା କରବେ, ଟାଇମ୍ ନି ମିଲେ। ଆଉ ଏଟା ମାସ୍କ ଗୁଟେ ବାହାରେ ବହୁତ ଦିନୁ ପଡ଼ିଥିଲା, ତ କାଚିକି ରଖି ଦଉଛେଁ, ଫେର୍ କରୋନା ଫରୋନା ଯଦି ହେବା ବେଲେ କାମ୍ ଦେବା। ଆଉ କେତେଟା ଏନ୍ତା ମାସ୍କ ମାନେ ମୁଇଁ ମଗେଇଥିଲି। ଆଉ ଇଟା ତାର୍ ମୋବାଇଲ୍ ଦେଖା ଦେଖୁନ୍। ଆଉ ଇଶା ନିକେ 10:30, 11 ବାଜଲା ବେଲେ ସେ ବିଚରି ଶୁଇଲାନ, ଆଉ ସେ ତାର୍ ବାହାରର୍ ସାଙ୍ଗେ କାହାର କିଛି ମତଲବ ନାଇନ। ବାହାରେ କେନ୍ତା ବର୍ଷା ଦେଖୁନ୍, ଇହାଦେ 10 ବାଜଲାନ। ଆଉ ମୁଇଁ ଆଜି ନିକେ ପାଏନ୍ ନି ଦେଇଥାଇ ମୋର୍ ଗଛ୍ ମାନକୁ, ଜାନୁଥିଲି। ସନ୍ଧ୍ୟା ଟାଇମ୍ରୁ ଟିକେ ବର୍ଷା ବର୍ଷା ଭଲିଆ ହଉଥିଲା, ଘଡ଼ଘଡ଼ି ମାରୁଥିଲା। ଆଉ ସକାଲେ ନାଇଁ, ଦ୍ୱିପହରେ ଅମିତ ଫୋନ୍ କରିଥିଲା ଯେ ବରଗଡ଼ରେ ବର୍ଷା ହଉଛେ ବୋଲିକିରି, ସେଥିର୍ ଲାଗି ନିକେ ଆଉ ପାଏନ୍ ପୁନା ନି ଦେଲିନ, ଇଆଡ଼େ ବି ବର୍ଷା ହେବା ବୋଲି ଜାନୁଥିଲି। ତ ଇହାଦେ ତ ବାଜିଲାନ 10। କବାଟ ଫବାଟ ସବୁ ଦେଇଦେମା। ଚାଲୁନ୍, ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ ଟିକେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ତ ଇହାଦେ ଦେଖୁନ୍ 10 ବାଜିଲାନ, ବାହାରେ ହେଟା ବର୍ଷା ହଉଛେ। ଆଉ ବର୍ଷା ଟିକେ ହେଲେ ଟିକେ ଶାନ୍ତି, ଯେନ୍ ଖରା ହଉଛେ ନି କହୁନ ପୁରାପୁରି। ଆଉ ଏଇଟା ତ ଆଜି ଦଶହରା ଷ୍ଟାର୍ଟ ହେଇଗଲାନ। ଆଉ ଏଇଟା ନିକେ ପିତୃପକ୍ଷ ଚାଲିଛେ 15 ଦିନ। ଆଉ ଇହାଦେ ତ ଆମେ ନନଭେଜ୍ ନି ଖାଉଁ। ନନଭେଜ୍ ବେଲେ ନିକେ ଆମେ, ବେଲେ ଆମର୍ ସେ ଯେନ୍ ବାଭନ୍ ଖୁଆ କରବାର୍ ତକ୍ ନି ଖାଉଁ, ବାକି ସେଟା କରିସାରିଲା ପରେ ଏତକର ଖାଏସୁଁ। ଆଉ ବାପା ମା ତ ଆମର୍ ଅଛନ୍, ହେଲେ ସେମାନେ ତାକର୍ ସବୁ ହେଟା ସବୁ କରାକୁରି କରସନ୍, ଆମେ ତ ଜଷ୍ଟ ଖାଲି ରନ୍ଧା ବଢ଼ା କରବାର୍ ଲୋକ୍। ଆଉ ଇଥର ତ ଆମେ ଅଲଗା କିଛି ଭାବିଛୁଁ, ଆପଣମାନେ ଭିଡ଼ିଓରେ, ପଛେ ଭିଡ଼ିଓ ଦେଖିଲେ ଜାନିପାରବେ ନ। ଆଉ ମା ଘରେ ହେଟା ନି ଆସବାର୍ ତାଲି, ମା ହେନେ ରହିଗଲା, ବୋଇଲେ ବାବୁର ଦିହି ବୋଇଲେ ଇହାଦେ ଭଲ୍ ହେଲାନ, ତାର୍ କଫ ସବୁ ଠିକ୍ ଅଛେ, ବାକି ନିକେ କାଲି ରାତି 10 ବଜେନୁ ଏକନି କଲା ବୋଲିକିରି ଫେର୍ କହିଲେ ହେଟା। ବେଲେ ସକାଲେ ଆଜି ଫେର୍ ଡକ୍ଟର ନିକେ ନେଇଥିଲେ, କାଲି ଅମିତ ଆସିଥିଲା ବଲାଙ୍ଗୀର, ତାପରେ ଫେର୍ ଆଜି ସକାଲେ ପଲାଲା। ଆଉ ମା ତ ପଛେ ହେଟା 2 ତାରିଖରେ ଆସ୍ମି ବଏଲା, ଆଉ ଆମେ ଯେନ୍ ବୋଲୁଥିଲା ବଲାଙ୍ଗୀରକେ ନି ଆସ୍ଲା, ଆଉ ଖିଚ୍ ଖିଚ୍ ହଉଛେ ଛୁଆ, ବେଲେ ନିକେ ତାକେ ଛାଡ଼ିକରି ମା ନି ଆସ୍ଲା, ବେଲେ ପଛେ ଆସ୍ବା। ଆମର୍ ବାଭନ୍ ଖୁଆ କରବାର୍ ଅଛେ ଫେର୍ 4 ତାରିଖ, ଆଉ ଆମର୍ ଇନର୍ଟା କରବାର୍ ଅଛେ 3, ଆଉ ସେନର୍ଟା କରବାର୍ ଅଛେ 4। ବେଲେ ସେଥିର୍ ଲାଗି ଦେଖୁଁ କାଣା ହଉଛେ ଯେ। ବୋଇଲେ ଆପଣମାନଙ୍କୁ ସେ ଗୁଡ୍ ନ୍ୟୁଜ୍ ଯେନ୍ ବୋଲୁଥିଲେ ନିକେ, ଗୁଡ୍ ନ୍ୟୁଜ୍ କିଛି ହେନ୍ତା ନିସେ। ଆଉ ଏଇଟା ନିକେ ଯେନ୍ ରିସା ଫିଡ୍ କରୁଥିଲା, ସେଟା ଛାଡ଼ିଛେ। ହେଲେ 4 ଦିନ ହେଇଗଲାନ। 4 ଦିନ ଏତେ ଶାନ୍ତି ଲାଗୁଛେ ନି କହୁନ ପୁରାପୁରି। ଆଉ ବହୁତ ବଡ଼ ଜିନିଷଟେ, ମୋର୍ ଲାଗି ତ ବହୁତ ବଡ଼ ଗୁଡ୍ ନ୍ୟୁଜ୍ ଏ। ଆଉ ସମସ୍ତେ ଫେର୍ ଭାବୁଥିଲେ, ଫେର୍ କମେଣ୍ଟ ବି କରିଛନ୍ ଅଲଗା କାଁ କିଛି କାଁ ବୋଲିକିରି, ହେନ୍ତା କିଛି ବି ନିସେ। ତ ଆଜିର ଭିଡ଼ିଓ ଇନେ ରଖୁଛେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟେ କରବେ, ସାଙ୍ଗସାଥି ମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରି ଦଉଥିବେ। ଯେନ୍ ମାନେ ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ ବି କରିଦେବେ। ଆଉ ଇହାଦେ ନିକେ, ରାତିରେ ଆମେ କାଣା ରାନ୍ଧିଥିଲୁ, ଆଉ ରାତିରେ ଆଜି ଅମୃତମଳା ସନ୍ତଲା କରାହେଇଥିଲା, ଆଉ କିଛି ବି ନି ରାନ୍ଧି, ଅମୃତମଳା ସନ୍ତଲା ଆଉ ରୁଟି କରାହେଇଥିଲା। ଇଶାର ବାପା ତ ଅମୃତମଳା ସନ୍ତଲା ଖାନ୍ନି, ବେଲେ ହେଟା କାଲିର ନାଇଁ, ପରଦିନର ଆଲୁ ପୁଟଲ ଭଜା ଫ୍ରିଜରେ ଥିଲା, ସେଟା ଗରମ କରିକି ନିକେ ହଟକେସ୍ ଭିତରେ ଭରି ଦେଇଛେଁ, ଜାନି ନି ପାରନ୍। ବେଲେ ନିକେ, ଏତ୍କି ଏକା ଥିଲା ଆଜି, ଏକ୍ସଟ୍ରା କିଛି ରନ୍ଧାବଢ଼ା ନି କରିନ। ତ ଫିର୍ ଭିଡ଼ିଓ ଇନେ ରଖୁଛେଁ। କାଲି ଫେର୍ ଦେଖା ହେବା ଗୋଟେ ନୂଆ ଭିଡ଼ିଓରେ, ଆଉ ଗୋଟେ ଫ୍ରେଶ୍ ଭିଡ଼ିଓରେ। ଆଉ ଏନ୍ତା ଏକା ଆପଣମାନେ ଭଲ ପାଇବା ଆଉ ସପୋର୍ଟ କରୁଥାଉନ୍। ଆପଣମାନଙ୍କର ଆଶୀର୍ବାଦ ମୋର୍ ଲାଗି ବହୁତ ମୂଲ୍ୟବାନ ଅଛେ। ତ ଚାଲୁନ୍ ଫିର୍ ସମକୁ good night, Tata, bye bye, bye.